ସମଲେଇ, most welcome to my new vlog। ତ ଫାଇନାଲି ଆମେ ଇଟା ବାହାରିଛୁ କୁଚିଣ୍ଡା, ମିଆଁ ସରପଞ୍ଚ ସବ୍ କଲେକ୍ଟର ଅଫିସ। ତ କାହିଁ ଆଇଛୁ କାଣା ନାଇଁ, ମୋର୍ ବ୍ଲଗ୍ ଲଗେ ଲାଗିଥ ଆର୍ ଦେଖୁଥ। ତ ଚାଲ, ବିନା ଲେଟ୍ କରିକରି ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଫାଇନାଲି ଆମେ ଇଟା ବାହାରଲୁ କୁଚିଣ୍ଡା ଆଉ ମିଆଁ ସରପଞ୍ଚ। ତ ଚାଲ, ଆମର୍ ବ୍ଲଗ୍‌ରେ ଲାଗିଥ, ଆଗକେ ଦେଖୁଥ। ଟାଟା। ତ ଫାଇନାଲି ଆମେ ପହଞ୍ଚି ଗଲୁ ବନଦୁର୍ଗା। ତ ଇନ ଜୁହାର ଜୁରି କର୍ମୁ ଆଉ ଏଛେନ୍ ଘାଟି ଚଘମୁ। ତ ଇଟା ମୁଇଁ ଯାଉଛେଁ ଜୁହାର କରବାର୍ ଲାଗି ମହାପ୍ରଭୁକେ। ଯେନ୍ ଘାଟି ଉଠାବେ, କଞ୍ଚା ଘାଟି, ଆକାଶ ତ ଫାଇନାଲି ଆମେ ପହଞ୍ଚି ଗଲୁ ଘାଟି ଉପର୍। ତ ଚଘି ଗଲୁ ଭଲସେ। ସେ ଯିମା ଟିକେ ଉପର୍, ତାପରେ ଗଲେ ଫରେଷ୍ଟର ଅଫିସ। ତ ଚାଲ, ଲାଗିଥ ବ୍ଲଗ୍‌ରେ। ତ ଫାଇନାଲି ଆମେ ପହଞ୍ଚିଗଲୁ କୁଚିଣ୍ଡା। ପହଞ୍ଚି ଗଲୁ ଆମେ। ତ ଇଟା ହଉଛେ କୁଚିଣ୍ଡା ସବ୍ କଲେକ୍ଟର ଅଫିସ୍। ଫାଇନାଲି ଆମେ ସବ୍ କଲେକ୍ଟର ଅଫିସ୍ ପହଞ୍ଚିଗଲୁ କୁଚିଣ୍ଡା। ତ ଦେଖୁଛୁ ଆମେ ଆଗକେ, ତ ଲାଗିଥ, ବ୍ଲଗ୍ ଲାଷ୍ଟ ତକ୍ ଦେଖୁ ତ, ହେଲା। ଚାଲ, ଆପଣ ଦେଖୁଛନ୍ ଇଟା। ମତେ ବି ତ ଲାଗୁଛେ। ଇନୁ ମୁତି ଦେଲା କାଇଁ? ତ ଇଟା ହଉଛେ ସବ୍ କଲେକ୍ଟର ଅଫିସ୍। ତ ଗାଡ଼ି ଗୁଡ଼ା ମାନେ କେତେ ଗଦା ହେଇଛେ ଦେଖ। ଭିଡ଼ ବି ହେଇଛନ୍, ଧୁମ୍ ଅଛନ୍। ଛେ ରୋଡ। ଇଆଡ଼େ ବୁଝେଇଥିଲା ଯେ ରୋଡ ରାସ୍ତା ପିଚୁ। ସିଆଡ଼େ MLA office. ତ ଏଟା ଆମେ ହସ୍ପିଟାଲ ଢୁକିଛୁଁ, କୁଚିଣ୍ଡାର ହସ୍ପିଟାଲ। ଜ୍ୟାକେଟ୍ ଜୁକା ବିକୁଛନ୍, ଇଆଡ଼େ ସବନ୍ ଆଉଛେ, ଇଆଡ଼େ ଜ୍ୟାକେଟ୍ ବିକା ହଉଛେ। ତ ଆମେ ଏଟା ଛକ ଅଟକିଛୁଁ। କାଁ ଦେଖା ଦେ। ଏଠି କ୍ଲୋଜ୍ ଲାଗୁଛି। ମୋର୍ ଗୋଡ଼କେ ଛୁଇଁ ଦେଖୁଛୁ। ଗାଇସ୍, ଫାଇନାଲି ଇଟା ଆଇଛୁ ଆମେ। କାଲକା ଯେନ୍ ପାଣ୍ଡିଆନ ଯେନ୍ ଆଏବା, ଇନ ମିଟିଂ ହେବା, ତ ସେନ୍କେ ଆଇଛୁ ଆମର MLA ସାହେବକେ ଭେଟି। ତ ଆମର ଆପ୍ଲିକେସନ୍ଟେ ଦେବାର୍ ଥିଲା, ସେଥିର୍ ଲାଗି ଆଇଥିଲୁ ତାନୁ। ତ ଇନ ଅଛନ୍ ତାମାନେ, ଆଉ ଏଠାନ୍କେ। ତ ଫାଇନାଲି ଦେଖିପାରୁଥିବ ଗାଇସ୍, ତିନ୍ ଗାଡ଼ି ଚେୟାର କେନ୍ତା ଆସିଛେ। ତ କାଲିର ଲାଗି ଇଟା ପାଣ୍ଡିଆନ ଆସ୍ବା ଯେ, ତ ଇଟା ଦେଖୁଛ କେନ୍ତା ଗଡ଼ାଗଡ଼ି ହେଲାନ। ତ ଇଆଡ଼େ ଦେଖିପାରୁଥିବ, ଏଟା ସିନ୍ଟେକ୍ସ ମାନକେ ପାଏନ୍ ଭରୁଛନ୍। ବୋହି ଦେଲେନ ଭାବରେ ଇଆଡ଼େ ସିନ୍ଟେକ୍ସ ମାନକେ ପାଏନ୍। ତିନ୍ ଗାଡ଼ି ଚେୟାର ଆସିଛେ ଖାଲି। ଆମେ ସକାଲୁ ଇଟା ବାହାରିଥିଲୁ, ଆଉ ଏଛେନ୍ ଟା ଖୁଜି ଖୁଜା କରି ଏଛେନ୍ ପାଇଛୁଁ। ତ ବେଲେ ଏଛେନ୍ ଆମର ଆପ୍ଲିକେସନ୍ ଦେଇକରି ଇଟା ଫେର୍ ବାହାରମୁ ଏଟା ଘରକେ। ତ ଚାଲ ଆମର ତ ଚାଲ, ମୋର୍ ବ୍ଲଗ୍କେ ଏତ୍କି ଶେଷ କରୁଛେଁ। ଆଉ ଏଇଟା ଦେଖ, ସପନ ଠିଆ ହେଇଛେ, ଫଟୋ ଫୁଟା ହଉଛେ। ତ ଶେଷ କରୁଛେଁ, ଫେର୍ ଗୁଟେ ଏନ୍ତା ବ୍ଲଗ୍କେ ନେଇକରି ଆଏମା। तब तक के लिए टाटा, बाय बाय, ଜୟ ମା ସମଲେଇ।